ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର୍। ଆଜିକା ଆମେ ଚିଙ୍ଗ୍ରାର ଝୋଲ୍ ବନାମା, ଚାଲୁନ୍ ବନାମା। ଇନୁ ଅଧା କେଜି ଚିଙ୍ଗ୍ରାରେ ମୁଇଁ 2 ଚାମଚ ହଲ୍ଦି ପାଉଡର ଦଉଛେଁ। 1 ଚାମଚ କଶ୍ମୀରୀ ରେଡ୍ ଚିଲି ପାଉଡର। ଆଉ ସୁରସୋ ତେଲ୍ 2 ଚାମଚ। ଆଉ ଇତାକେ ମୁଇଁ ଭଲସେ ମିଶେଇଦେମି ଇହାନି। ଆଉ ଇହାନି ମୁଇଁ କଢ଼େଇରେ ତେଲ୍ ଗରମ କରୁଛେଁ। ତେଲ୍ଟା ଗରମ ହେଇଗଲାନ, ମୁଇଁ ଏଥି ଚିଙ୍ଗ୍ରାକେ ଦଉଛେଁ ଇହାନି। ଆଉ ଇହାନି ଆମର୍ ଚିଙ୍ଗ୍ରାଟା ପୁରା ଭଲସେ ଛାନି ହେଇଗଲାନ। ଇତାକେ ମୁଇଁ ବାହାର୍ କରି ଦଉଛେଁ। ଆଉ ଇନୁ ମୁଇଁ ପିଆଜ୍ ନେଇଥିଲି ମିଡିୟମ୍ ସାଇଜ୍ର ପାଞ୍ଚଟା, ତାହାକେ ଛୋଟ୍ ଛୋଟ୍ କରି କାଟି ଦଉଛେଁ। ତାପରେ ମୁଇଁ ଇନୁ ଟମାଟର୍ ଯୁଡ଼େ ନେଇଛେଁ ମିଡିୟମ୍ ସାଇଜ୍ର, ଆଉ ତାକେ ଲମ୍ବା ଲମ୍ବା କରି କାଟି ଦଉଛେଁ। ଆଉ ଇହାନି ମୁଇଁ ତାକେ ଭଲସେ ଗ୍ରାଇଣ୍ଡ କରିଦେମି। ଆଉ ଇହାନି ଆମର୍ ଟମାଟରଟା ଭଲସେ ଗ୍ରାଇଣ୍ଡ ହେଇଗଲାନ। ତାପରେ କଢ଼େଇରେ ଯେନ୍ ତେଲ୍ ଥିଲା, ଯେନ୍ ଛାନିଥିଲା, ଯେନ୍ ଅଗ୍ଲି ଥିଲା, ସେଟାକେ ମୁଇଁ ଗରମ କରଛେଁ। ସେଟା ଗରମ ହେଇଗଲା ପରେ ମୁଇଁ ଏଥି କାଟି କରି ରଖିଥିଲି ପିଆଜକେ ଦଉଛେଁ। ଆଉ ଇହାନି ଆମର୍ ପିଆଜଟା ପୁରା ଭଲସେ ଭାଜି ହେଇଗଲାନ। ଇହାନି ମୁଇଁ ଏଥି ଅଦା ଲେସୁନ୍ର ପେଷ୍ଟ 3 ଚାମଚ ଦଉଛେଁ। ଆଉ ତାକେ ବି ମୁଇଁ ଭଲସେ ଭଲସେ ଭାଜି ହେଇଦେମି। ଏଥି ମୁଇଁ ଯେନ୍ ବାଟି କରି ରଖିଥିଲି ଟମାଟରକେ ଦଉଛେଁ। ଆଉ ଏଥି ମୁଇଁ ଇହାନି ସ୍ୱାଦ୍ ଅନୁସାରେ ନୁନ୍ ଦେଇ ଦଉଛେଁ। ଆଉ ତାକେ ମୁଇଁ ଟିକେ ଘାଣ୍ଟି ଦଉଛେଁ। ଆଉ ଏଥି ମୁଇଁ ଜିରା ଆଉ ଧନିଆର ବଟା ମସଲା 3 ଚାମଚ ଦଉଛେଁ। ତାପରେ ଏଥି ମୁଇଁ 1 ଚାମଚ ହଲ୍ଦି ପାଉଡର ଦେଇଛେଁ। ଆଉ 1 ଚାମଚ କଶ୍ମୀରୀ ରେଡ୍ ଚିଲି ପାଉଡର। ଆଉ 2 ଚାମଚ ପାଖାପାଖି ମିଟ୍ ମସଲା ଦେଇକରି ଇଟାକେ ମୁଇଁ ଇହାନି ଭଲସେ ମିଶେଇ ଦଉଛେଁ। ଆଉ ଇହାନି ଆମର୍ ମସଲାଟା ଟିକେ ଭଲସେ ଭାଜି ହେଇଗଲା ପରେ ମୁଇଁ ଏଥି ପାଏନ୍ ଦଉଛେଁ। ଆଉ ଏଟାକେ ଆଉ ଟିକେ ଭଲସେ ଭାଜି ହେଇଦେମି। ଆଉ ଇହାନି ଆମର୍ ମସଲା ପୁରା ଭଲସେ ହେଇଗଲାନ। ଏଥି ମୁଇଁ ଯେନ୍ ଛାନି କରି ରଖିଥିଲି ଚିଙ୍ଗ୍ରାକେ ଦଉଛେଁ। ଆଉ ତାକେ ମୁଇଁ ମିଶେଇ ଦଉଛେଁ ଚିଙ୍ଗ୍ରାର ଭିତରକେ, ଯେନ୍ତା ମସଲାଟା ପୁରା ଭଲସେ ଭେଦିଯିବା। ତାପରେ ମୁଇଁ ଏଥି ପାଏନ୍ ଦେଇଦେମି। ପାଏନ୍ ଟିକେ ଭଲସେ ଫୁଟିଗଲାକେ ଏଟାକେ ମୁଇଁ ଆଉ ଥରେ ଭଲସେ ମିଶେଇ ଦଉଛେଁ। ଆଉ ଆମର୍ ଚିଙ୍ଗ୍ରା ଝୋଲ୍ ପୁରା ଭଲସେ ରେଡ଼ି ହେଇଗଲାନ। ଆପଣମାନେ ବି ଏନ୍ତା କରି ଥରେ ଚିଙ୍ଗ୍ରାର ଝୋଲ୍ ବନାବେ ଆଉ ମତେ କମେଣ୍ଟରେ ବତାବେ କେନ୍ତା ଲାଗଲା ଯେ। ଆଉ ମୋର୍ ଚ୍ୟାନେଲ୍କେ ଦେଖବାର୍ ଲାଗି ଧନ୍ୟବାଦ। ଆଉ please like, share and subscribe କରିଦେବେ। ଜୟ ମା।